ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। କେନ୍ତା ଅଛନ୍ ଆପଣ ମାନେ ସବ୍? ଶୀତେ ସିଓର ଠୁର୍ ଠୁର୍ ହଉଥିବେ। ସବୁଆଡେ ସେଇ ଅବସ୍ଥା, ସବୁଆଡେ ବରଫ ପଡବାର ଖାଲି ବାକି ରହିଗଲା। ଇନ ବି ଆମର ସେଇ ଅବସ୍ଥା। ତ ସବୁ ମୋର ୟୁଟ୍ୟୁବର ଫ୍ୟାମିଲି ମେମ୍ବର ମାନଙ୍କୁ ହାର୍ଦ୍ଦିକ ସ୍ୱାଗତ, ଆଉ ଯେନ୍ ମାନେ ନୂଆ ଜୁଡ଼ିଛନ୍ ସେମାନଙ୍କୁ ବହୁତ ବହୁତ ସ୍ୱାଗତ। ପୁରୁଣା ଭିଡିଓ ମାନେ ବି ଦେଖବେ, ବହୁତ ସାରା ରେସିପି ନିଜର ବାବଦରେ ବହୁତ ଜିନିଷ ଆଗରୁ ସେୟାର କରି ସାରିଛେଁ। କିଛି ବି ଡାଉଟ କମେଣ୍ଟରେ ଆରାମ ସେ ପଚରେଇ ପାରବେ, ମୁଇଁ ଆନ୍ସର ସିଓର ଦେମି। ତ ଚଲୁନ୍ କଣ୍ଟିନ୍ୟୁ କର୍ମା ଆଜିର ଇ ଭ୍ଲଗ। ଆଜି ଫେର୍ ଗାଡ଼ିରେ ବସିଛେଁ, ଭାବୁଥିବେ ଫେର୍ କାହିଁ ବାହାରି ପଡଲା, ପ୍ରତି 2 ଦିନ ବୁଲି ଯାଉଛେ ବୋଲି। ବାହାରଲା ଆମର ହେନ୍ତା ହିଁ ହେସି। ତ ଇଟା ଫେର୍ ବାହାରଲୁ, ଆମର ପାଖେ ଯେନ୍ କେଶୁର ବେଷ୍ଟ ଫ୍ରେଣ୍ଡ ଅଛେ ଆରବ, ତାଙ୍କର ଘରେ ହେନ୍ତା ଗୁଟେ ଫଙ୍କସନଟେ ଅଛେ, ସେଥିଲାଗି ଆମେ ଯାଉଛୁଁ ଇନୁ 120 କିଲୋମିଟର। ଆଉ ଖାଲି ଲେଡିଜ ପାର୍ଟି ଯାଉଛୁଁ, ମୁଇଁ, ମା, ରମା ନାନୀ ଆଉ ରମା ନାନୀର ଦୁହି ଶାଶୁ, ମାନେ ଶାଶୁ ଆଉ ମାଉସୀ ଶାଶୁ। ତ ଚାଲୁନ୍, ଆଜି ଟ୍ରାଭେଲ ବାଲା ଭ୍ଲଗ ହେବା। ଆଉ ଆସଲା ପରେ ଗୁରୁବାରର ପ୍ରିପାରେସନ ଯାହା ଯାହା ସନ୍ଧ୍ୟାରେ ହେବା କି ଯାହା ବି ହେବା, କେତେବେଲେ ଫିରମୁ ଆମେ ବି ନାଇଁ ଜାନି, ବହୁତ ଦୁରିଆ ରାସ୍ତା ଆଉ ହେଇଗଲାନ ଆମକୁ ଲେଟ୍। ତ କଣ୍ଟିନ୍ୟୁ କରୁନ୍ ମୋର ସାଙ୍ଗେ ଆଜି ଭ୍ଲଗ। ଟ୍ରାଏ କରମି ବୁଲା କେନ୍ଦ୍ର ଜାଗାରେ ମସ୍ତ ଏଣ୍ଟରଟେନମେଣ୍ଟ ଆପଣ ମାନଙ୍କୁ ଦେବାର୍ ଲାଗି। କାହିଁ ଯାଉଛୁ ଟିକେ କହିଦେ। ଯାଉଛୁ ଆମେ ଫର୍ସାବାଦ। ଆରବ ସାଙ୍ଗ ଘରକେ ଯାଉଛେ କହିଦେ। ଆରବ ତ ଆମର ଘରକେ ନେଇ ଯାଉଛୁ। ଆପଣମାନେ କେନ୍ତା ଅଛନ୍? ଇଟା ଆମେ ପହଞ୍ଚି ଗଲୁନ ସୁନ୍ଦରଗଡ଼ ପାଖ ପାଖ, ଆଉ ଏବେ ସାମନାରେ ଯେନ୍ ଦେଖା ଯାଉଛେ, ହେଟା ହଉଛେ ସୁନ୍ଦରଗଡ଼ ଏଣ୍ଟ୍ରି କରବାର ଟୋଲ ଗେଟ୍। ତ ଇନ ଏଦେ ଅଟକିମା ଆଉ ଦାନା ପାନି ଦେମା। ଇଆଡ଼େ ଦେଖସି ମୁଇଁ ବହୁତ ସାରା ଟୋଲ ଗେଟ୍ ଥିସି। ଆମେ ବଲାଙ୍ଗୀରରେ ରହେଲା ବେଲେ ଟୋଲ ଗେଟ୍ କାଣା ଯେ ନି ଜାନୁଥାଇ, ଆଉ ଇନ ତ ଘରୁ ବାହାରଲ ବେଲେ ଟୋଲ ଗେଟ୍ ପଇସା ଦିଆ ଲାଗ୍ସି। ତ କାଁ କର୍ମା, ରାସ୍ତା ବି ଏତେ ଭଲ୍ ହେ। ଆମର୍ ବଲାଙ୍ଗୀର ସାଇଡ୍ରେ ତ ଏନ୍ତା NH ଆମେ ଦେଖବାକେ ବି ନି ପାଉଥାଇ, ସାଧା ରାସ୍ତା ହିଁ ଥିଲା। ତ कुछ पाने के लिए कुछ खोना जरूरी होता है। ତ ଚାଲୁନ୍ ଯିମା ଆଗକେ, ସେରଙ୍ଗେ ଆମର୍ ବାଟ୍ ବାକି ଅଛେ ତାଲି। ତ ଏବେ ଦେଖୁନ୍, ଯେନ୍ ଫ୍ଲାଏଓଭରଟା ଅଛେ ଆଉ ତାର୍ ସାଇଡ୍ରେ ଯେନ୍ ହ୍ୱାଇଟ୍ ଗାଡ଼ିଟା ଯାଉଛେ, ସିଆଡ଼େ ଯଦି ଢୁକମା, ଆମେ ଯିମା ସୁନ୍ଦରଗଡ଼। ଯେବେ ଫାର୍ଷ୍ଟ ଟାଇମ୍ ଲାଗି ସଞ୍ଜୁ ନାନୀ ଘରକେ ଆସିଥିଲି, ମୁଇଁ ହେଇ ରାସ୍ତାରେ ଯାଇଥିଲି। ହଁ, ଗୁଟେ ଜିନିଷ ସୋର୍ ପଡ଼ଲା, ଆଜି ଅଛେ ମୋର୍ ଭାଞ୍ଜି ଶ୍ରେୟାଙ୍କର ବର୍ଥଡେ। ତ ପହେଲା ତାଙ୍କର ବର୍ଥଡେ ୱିଶ୍ କରିଦଉଁ, ତାପରେ ସୁନ୍ଦରଗଡ଼ନୁ ଆଗକେ ଆମେ ବଢ଼ମା। ଶ୍ରେୟାଙ୍କର ବି ଭ୍ଲଗ ଅଛେ ସମ୍ବଲପୁରୀଟା, ସେ ବି ମସ୍ତ ମସ୍ତ ଭିଡିଓ ବନାସନ୍। ତ ଆପଣମାନଙ୍କୁ ଯଦି ଇଚ୍ଛା ଅଛେ, ଡେସ୍କ୍ରିପସନରେ ଲିଙ୍କ ଦେଇ ଦେଇଛେଁ, ଯାଇକିନା ସେଟା ବି ଦେଖିଦେବେ। ଆଉ ଏବେ ଆମର୍ ଗାଡ଼ିକେ ଭୋକ୍ କଲାନ, ତ ତାକେ ପେଟେ ଟିକେ ଖୁଆବାର୍ ଲାଗି ପଡ଼ବା, ତ ମାନେ ପେଟ୍ରୋଲ ଭରବାକେ ପଡ଼ବା। ତ ପେଟ୍ରୋଲ ଭରିଦେଲି ନ ହେଦେ, ଆଉ ଏବେ ଫେର୍ ଆଗକେ ବଢ଼ମା। ମୋର୍ ସବସ୍କ୍ରାଇବର ଜଣେ, ତାଙ୍କର୍ ଭାଞ୍ଜି, ନାଁ ହଉଛେ ସିଦ୍ଧି, ତାର୍ ବର୍ଥଡେ ଥିଲା 22 ତାରିଖ, ଯେନ୍ଟା କି ମୁଇଁ ପୁରାପୁରି ଭୁଲି ଯାଇଛେଁ। ଆଉ ମୁଇଁ ଆଜି ତାକେ ୱିଶ୍ କରୁଛେଁ, ବିଲେଟେଡ୍ ହ୍ୟାପି ବର୍ଥଡେ ବେଟା। ଏନ୍ତା ଅଟକି ଅଟକି ଯାଏସୁଁ ବୋଲି ସବୁ ନିକେ ଆମକୁ ଲେଟ୍ ହେଇଯାଏସି। ଆଉ ଏହାଦେ ଯେନ୍ ଛକଟା ଗଲା, ହେଆଡୁ ବି ସୁନ୍ଦରଗଡ଼ ଭିତରକେ ଆମେ ଯାଇପାରମା। ଆଉ ଇଟା ବି ଗୁଟେ ଓଭର ବ୍ରିଜ, ଇତାର ତଲକେ ଯେନ୍ ରାସ୍ତା ଯାଇଛେ, ସିଆଡ଼େ ଗୁଟେ ସାଇଡ୍ ଯିବା ନୂଆ ବସ୍ ଷ୍ଟାଣ୍ଡ, ଆଉ ଗୁଟେ ସାଇଡ୍ ଯିବା ସୁନ୍ଦରଗଡ଼ ଟାଉନକେ ରାସ୍ତା, ଯେନ୍ ଆଡୁ କି ମୁଇଁ ଫାର୍ଷ୍ଟ ଟାଇମ୍ ଲାଗି ବର୍ଷୁର ଘରକେ ଯାଇଥିଲି। ଆଉ ଇ ଓଭର ବ୍ରିଜ ଉପରେ ଅଟକିଲି, ଆଉ କାଲିର ଭିଡିଓର ଯେନ୍ ଇଣ୍ଟ୍ରୋ ଥିଲା, ଇନ ହିଁ ସୁଟ୍ କରିଛେଁ। ତ ଇଟା ଆମେ ନେକ୍ସଟ ଛକକେ ପହଞ୍ଚି ଗଲୁ। ଇଟା ଚାହା ଦୁକାନ ସାମନାରେ ଅଛୁଁ, ଚାହା ବନାବାର ଲାଗି କହିଛୁଁ। ମା ଟିକେ ଟିଫିନ ଖାଇଲେ ଇଟଲି, ତ ଖାଇ ନାଇଁ ପାରଲେ, ଦୁଇଟା ଇଟଲି ରହିଗଲା, ତ ମତେ ଖାଇଦେ କହିଲେ, ତ ମୁଇଁ ଇଟା ଏନ୍ଜୟ କରୁଛେଁ ଇଟଲି। ତାପରେ ପିଇମା ଚାହା ଟିକେ, ଆଉ ଫେର୍ ସିଧା ନନ୍ ଷ୍ଟପ୍ ଯିମା, ତାଙ୍କର୍ ଘର୍ ସାମନାରେ ଗାଡ଼ି ରଖମା। ଗଲା ବାଟେ ଇଟା ଗୁଟେ ବଡ଼୍ ଜାଗାଟେ ପଡ଼ଲା, ମାନେ ବଡ଼୍ ଗାଁ ଗୁଟେ ପଡ଼ଲା। ଆଉ ଯେତେବେଲେ ସେନ୍କେ ଏଣ୍ଟ୍ରି କରୁଥିଲୁ, ଟିକେ ଏନ୍ତା ଉଚ୍ଚାରେ ଥିଲା ଆଉ ଗାଁଟା ଦିଶୁଥିଲା। ଯେତେବେଲେ ଗାଁକେ ମୁଇଁ ଦେଖିଦେଲି, ମତେ ପୁରା ଡର୍ ଲାଗିଗଲା। ସାମନାରେ ଯେନ୍ତା ଧନୁ ଯାତ୍ରାରେ ଭିଡ଼ ହେସି, ଏକ୍ଜାକ୍ଟ ହେନ୍ତା ଭିଡ଼ ହଉଥିଲା। ପାଖ୍କେ ଆସ୍ଲାକେ ଜନାଗଲା କି ସେମାନଙ୍କର ସେ ୱିକଲି ମାର୍କେଟ ଯେନ୍ ବସିଥିସି, ସେଟା ବସିଥିଲା। ଆପଣମାନେ ଯଦି ମାର୍କ କରି ପାରୁଥିବେ, କେହେସି ଲୋକର ମୁହେଁ ମାସ୍କ ନାଇଁନ। ମତେ ଇନ ରିଏଲାଇଜ୍ ହେଲା କି ମୁଇଁ ବୋଧେ 2019ରେ ଅଛେଁ, ଆଉ ଲାଇଫଟା ବ୍ୟାକ୍ ଟୁ ବେସିକ୍ ହେଇ ସାରଲାନ ବୋଲିକିରି। ବାକି ସେ ରଙ୍ଗେ ନ୍ୟୁଜ୍ରେ କହୁଛନ୍ କି ଆଗ୍କେ ଆହୁରି ଡର୍ ଅଛେ ବୋଲି। ଫେର୍ ବି ଲୋକ୍ ତ ଯେନ୍ତା ଜିଇଁବାର କଥା ହେନ୍ତା ଜିଉଁଛନ୍। ଆମକୁ ଦେଖୁନ୍, ଆମେ ତ ବିନ୍ଦାସ୍ ବୁଲି ଖେଲିକିନା ବି ଜିଉଁଛୁଁ। ତ ଦେଖୁନ୍, ଯେବେ ଯାହା ହେବାର୍ କଥା ହେବା, ଆଜିକେ କାଁଜେ ୱେଷ୍ଟ କର୍ମା ବୋଲତେ। ଆଉ ଆଗ୍କେ ଫେର୍ ରାସ୍ତା ବହୁତ ହିଁ ଭଲ୍ ଅଛେ। ତ ମାଡ଼ି ଚାଲୁ, କେତେବେଲ୍ ପରେ ଫାର୍ଷ୍ଟ, ନୂଆ ରାସ୍ତା ଥିଲେ ହେନ୍ତି ଟିକେ ଅଲଗା ଅଡ୍ ଫିଲ୍ ହଉଥିସି, ଡରି ଡରି ଯିବାର୍ ପଡୁଥିସି ଆଉ ଗାଡ଼ି ଟିକେ ସ୍ଲୋ ବି ଚାଲୁଥିସି। ତ ଦେଖୁଁ କେତେବେଲେ ତାଙ୍କର୍ ଗାଁ ଆଏବା। ନେଭିଗେଟର ସେଟ୍ ହେଇଛେ, ରାସ୍ତା ମତେ ଦେଖଉଛେ ଆଉ ମୁଇଁ ମୋର୍ ହିସାବେ ଗାଡ଼ି ଚଲଉଛେଁ। ପଛାଡ଼େ ଯେନ୍ ଦେଖୁଛନ୍ ଗେଟ୍ଟା, ହେଟା "welcome you two Chhattisgarh" ଲେଖା ହେଇଛେ। ତ ମୁଇଁ ଏହେଦେ ଅଛେଁ ଛତିଶଗଡ଼ରେ। ଗୋଡ଼ ହାତ ଛାଟ୍ କରବାର୍ ଲାଗି ଇଟା ଉତରିଛୁଁ। ଇନୁ ଆହୁରି 25 କିଲୋମିଟର ଅଛେ। ପଲାମୁ, ରାସ୍ତା ବହୁତ ଭଲ୍ ଅଛେ, ଟିକେ ଟିକେ ଜଷ୍ଟ ଖରାପ ଅଛେ। ତ ଦେଖାଲି ରାସ୍ତା ଯେନ୍ଟା ବି, ସେନ୍କେ ପହଞ୍ଚିଲା ପରେ ଫେର୍ କାଁ କାଁ କରୁଛୁଁ, ଭେଟଉଛେଁ। ଦିନ ସାରା ଆଜି ଆପଣମାନଙ୍କର ସାଙ୍ଗେ ଏକା ରହେମି। ଟାଇଗର କି ହାତୀ କି କଣ? ହାତୀ ଏଟା। ହଁ, କଣ? ହଁ କହୁଛି ଆଉ। ଚାଲ, ଚାଲ। ହୁଁ ନାଇଁ କହେ, କଲାନି ହୁଁ। ଚାଲ, ଚାଲ, ପଲାମା ନ, ଚାଲ, ଚାଲ, ଜଲଦି, ଜଲଦି। ଗାଡ଼ିରେ ଦେଖୁନ୍, ଇଟା ମା ବସିଛନ୍, ପଛର୍ ସିଟ୍ରେ ବସିଛନ୍, ଇଟା ରମା ନାନୀଙ୍କର୍ ମାଉସୀ, ଆଉ ଯେନ୍ ଅଛନ୍, ସେଟା ହଉଛନ୍ ରମା ନାନୀଙ୍କର୍ ଶାଶୁ। ବହୁତ ଥର ଦେଖିଥିବେ, ବହୁତ ଥର ମୋର୍ ଭିଡିଓ ମାନଙ୍କୁ ତାଙ୍କୁ ଆନିଛେ। କଥା ଟିକେ ଆଗରୁ କହିଦେଲେ, ଭବିଷ୍ୟବାଣୀ ଭଲ୍ ବୋଲି କରିଦେଲେ ଯେନ୍ତା ଲାଇଫରେ ନାଇଁ ହୁଏ ବୋଲସନ୍, ନଜର ପଡ଼ିଯାଏସି ବୋଲସନ୍। ଏକ୍ଜାକ୍ଟ ମୋର୍ ସାଙ୍ଗେ ବି ହେନ୍ତା ହେଲା। ରାସ୍ତା ବହୁତ ଭଲ୍, ବହୁତ ଭଲ୍ ବୋଲିଦେଲି ତ, ଛତିଶଗଡ଼ ବର୍ଡର ପରେ ଯେନ୍ ରାସ୍ତା, ଓହୋ ହୋ ହୋ, ପୁରା ଭୟଙ୍କର। ଏକରେ ତ ଜଙ୍ଗଲ, ଆଉ ସେଥିରେ ଯେନ୍ ଗାଡ଼ ଆର୍ ହମ୍ପସ, ବୁଆ ବୁଆ, ଯେ ଚଲେଇଛେ ଗାଡ଼ି ତାର୍ ମନ୍ ଜାନିଛେ ବୋଲସି। ତ କାଁ କର୍ମା, ଯିବାକେ ତ ପଡ଼ବା। ଆଉ ଦୁଃଖେ ସୁଖେ କଷ୍ଟେ ଏଟ୍ ଲାଷ୍ଟ ତାଙ୍କର୍ ଘର୍ ବାଟେ ମୋର୍ ନେଭିଗେସନଟା ନେଇକରି ସୁଖେ ସୁଖେ ରଖିଦେଲା। ତ ଇଟା ଆମେ ପହଞ୍ଚି ଗଲୁ, ଆଉ ଏବେ ଯାଉଛୁଁ ଭିତରକେ। I'm not the girl that I used to be. Sometimes I'm more than words. I'm beyond what I once was. I don't believe in love. Hey, hey. If I want something, I got it. Hey, hey. Oh, baby, love me, love me. Hey, hey. 'Cause the love I cannot buy it. Wasn't real, wasn't real with you, boy. Real, wasn't real with you, boy. You won't give me too much chances. I don't care, I'm fine, I'm fencing brighter. Yeah, yeah, oh boy, I'm telling you goodbye, I'm telling you goodbye, yeah, yeah, oh boy, I'm telling you goodbye, I'm telling you goodbye. ଇଟା କାହେସି ଗାର୍ଡେନ ନାଇଁ ତେ, ଇଟା ତାଙ୍କର୍ ଛାତ୍ ଉପରେ ଏତେ ସାରା ଫୁଲ୍ ଗଛ୍ ଲଗେଇଛନ୍, ଆଉ ଶାଗ୍, ଡାଲ୍, ଯାହା ଯାହା ପାଇଲେ ଯେନ୍ଟା ହେଇପାରବା, ସବୁ ଜିନିଷ୍ ଇ ଜାଗାରେ ଲଗେଇଛନ୍। ତ ଆମେ ବୁଲି ବୁଲି ଇଟା ଏନ୍ଜୟ କରୁଛୁଁ। ଭାବଲି କି ଆପଣମାନଙ୍କର୍ ସାଙ୍ଗେ ବି ଟିକେ ସେୟାର କରସି ବୋଲି, ଆଉ ଇଟା ହେଥିର୍ ଲାଗି ସେୟାର କରିଦେଲି। ତ ଏବେ ଯିମା ତଲକେ। ତଲେ ଇଟା କେଶୁ କଥା ଲାଗୁଛେ ଜନନୀ ସାଙ୍ଗେ, ମାନେ ଆରବର ମା ସାଙ୍ଗେ ସେ ଖେଲୁଛେ। ତ ତାର୍ ଆଗାଡ଼େ ଠିଆ ଉଠି ଦେଇଛନ୍ ଯେ ତମ ଆଗାଡ଼େ ଠିଆ ଉଠିଛ ବୋଲି ମୋର୍ ଗାଡ଼ି ଆଗକେ ଯିବାର୍ ନାଇଁ କହୁଛେ, ଆଉ ତାଙ୍କୁ କହୁଛେ। ଆଉ ବାକି ମାନେ ବି ସମସ୍ତେ ବସିକିନା ଏଇଟା ଟିକେ ଟିକେ ଗପସପ୍ କରୁଛୁଁ। ତାର୍ ପରେ ଯିମା, ଜଲଦି ସେ ପେଟ୍ ପୂଜା କରିଦେମା ଆଉ ବାହାରି ପଡ଼ମା। ଇନୁ ଫେର୍ 120 କିଲୋମିଟର ଯିବାର୍ ଅଛେ। ତ ଅନ୍ଧାର୍ ହେବାର୍ ଆଗରୁ ଯଦି ମୁଇଁ NH ଧରି ଦଉଛେଁ, ତ ମୋର୍ ଲାଗି ସେଟା ସୁବିଧା। ହେଥିର୍ ଲାଗି ବୋଲିକିନା ଜଲଦି ଖାଇକିନା ବାହାରି ପଡ଼ମା। ଇଟା ହେନ୍ତା କିଛି ବିହାଘର୍ କି ପାର୍ଟି ଫଙ୍କସନ୍ ନାଇଁ ଥାଇ। ଆକ୍ଚୁଆଲରେ ଆରବର ଦାଦାଜୀ ଲାଷ୍ଟ ଇୟର ଏତ୍କି ବେଲେ ଖରାପ ହେଇଥିଲେ, ତ ତାଙ୍କର୍ ବର୍ଷିକିଆ ଭୁଜି ଥିଲା, ସେଥିର୍ ଲାଗି ଆମେ ଆସିଥିଲୁ। ଆଉ ଗତ ବର୍ଷ କାର୍ଯ୍ୟରେ ବି ଆମେ ଆସି ନାଇଁ ପାରିଥାଇ, କାରଣ ଆଜ୍ଞା ଯେନ୍ ଦିନ ଖରାପ ହେଲେ, ତାର୍ ଦିନେ କି ଦୁଇ ଦିନ ପରେ ଆମେ ବି ମୃତ୍ତିକିଆ ହେଇଗଲୁ, ଆଉ ମା ବାପା ଫେର୍ ଗାଁ ପଲେଇଥିଲେ, ତ ଆମେ ଆସି ନାଇଁ ପାରି। ଆଉ ବହୁତ ଦିନୁ ଜନନୀ ଘରକେ ବୁଲି ଆଇବାର ଇଚ୍ଛା ବି ଥିଲା, ସେଟା ବି ପୂରଣ ହେଇଗଲା। ସାଧା କିଏ କାର୍ ଘରକେ ଯାଉଛେ, କିଛି ହେନ୍ତା ହେଲେ, ଅକେଜନ ହେଲେ ଏକା ଯାଏସୁଁ। ତ ଏଟା ପହଞ୍ଚିଲୁ, ଆଉ ବହୁତ ଦିନ ପରେ ସତ୍ କଥା କହେମି, ଏନ୍ତା ଭୁଜି, ଦେଶୀ ଖାନା, ମାନେ ମୁଇଁ ତ ବହୁତ ଖୁସ୍ ହେଇକିନା ଖାଇଛେଁ। ଆଉ ନୂଆ ଜିନିଷଟେ ମୁଇଁ ଦେଖଲି, ଆମର୍ ସାଇଡ୍ରେ ନନଭେଜ୍ ନାଇଁ ହୁଏ ଏନ୍ତା କାମ୍ ମାନଙ୍କୁ, ବଟ୍ ତାଙ୍କର୍ ଏନ ମାଛ ହେଇଥିଲା। ହଁ, ଆମର୍ ବାହ୍ମଣ ଘରେ ହେସି, ବଡୁ ବେଲେ ମାଛ କରା ହେସି, ମାଛ ବେସାର୍। ହେଟା ମୁଇଁ ଦେଖିଛେଁ, ଖାଇଛେଁ, ବଟ୍ ଇଟା ମୋର୍ ଲାଗି ନୂଆ ଏକ୍ସପିରିଏନ୍ସ ଥିଲା। ଯାର୍ ଆଡ଼େ ଯେନ୍ତା, ସମସ୍ତଙ୍କର ଅଲଗା ଅଲଗା ନିୟମ କାନୁନ, ସମସ୍ତେ ଯେ ଯାର୍ ଜାତି ଅନୁସାରେ ମାନସନ୍। ତ ଏନ୍ଜୟ କରବାର୍ କଥା ଆଉ ରେସ୍ପେକ୍ଟ ବି ଦେବାର୍ କଥା। ତ ଆମେ ଖାନା ମସ୍ତ ଏନ୍ଜୟ କରସୁଁ, ଆପଣ ଭ୍ଲଗ୍ କଣ୍ଟିନ୍ୟୁ କରୁନ୍। ତ ଖାଇ ଖୁଆ ସାରଲୁ, ଏବେ ଶୁଭ ବିଦାୟର ଟାଇମ୍ ହେଇଗଲା। ବହୁତ ହିଁ ଭଲ୍ ଲାଗଲା ଇନକେ ଆସିକିନା, ବହୁତ ବହୁତ ଭଲ୍ ଲାଗଲା। ତ ଆଶା କରୁଛେଁ ମୋର୍ ଇ ଡେ ଟୁ ଡେ ଭ୍ଲଗିଂଟା ଆଜିରଟା ଆପଣଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ଲାଇକ୍ କରିଦେବେ, ଯେନ୍ ମାନେ ବି ନୂଆ ଆସିଛନ୍ ସବସ୍କ୍ରାଇବ୍ କରିଦେବେ। ଆଉ ମୁଲୁ ଶେଷ ଇ ଭିଡ଼ିଓ ଦେଖିଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଆମେ ଆଜି ସେଫଲି ଘରେ ପହଞ୍ଚି ସାରଲୁନ, ଆଉ ଏହେଦେ ଇ ଭ୍ଲଗିଂଟା ମୁଇଁ ଇନ ଏଣ୍ଡ କରୁଛେଁ। ରହିଲି, ଜୁହାର।